କେନ୍ତା ଲାଗୁଛେ? ବହୁତ ବଢ଼ିଆ ଲାଗୁଛେ। ଜୟ ମା ପାଟେଶ୍ୱରୀ। ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। କେନ୍ତା ଅଛ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ଥିବ। 2000 ସବସ୍କ୍ରାଇବର କମ୍ପ୍ଲିଟ୍ ହେବାର୍ ଲାଗି ଆଉ 60ଟା ସବସ୍କ୍ରାଇବର ଦରକାର ଅଛେ। ସମସ୍ତେ ଟିକେ ଭିଡ଼ିଓକେ ସେୟାର କରିଦିଅ, ଜଲ୍ଦି ଜଲ୍ଦି 2000 ସବସ୍କ୍ରାଇବର କମ୍ପ୍ଲିଟ୍ ହେଇଯିବା। ଆଜି ଠାନୁ ବଲାଙ୍ଗୀର ଲୋକ ମହୋତ୍ସବ ଷ୍ଟାର୍ଟ ହଉଛେ, 4 ଦିନ ହେବା, 20, 21, 22 ଆଉ 23। କେନ୍ତା ହିସାବେ ଷ୍ଟେଜ୍ କରିଛନ୍, ପହଲା ଦିନ କାଣା କାଣା କରୁଛନ୍, ସବୁ କିଛି ଦେଖାମି। ଆଜିର୍ ଭିଡ଼ିଓ ବହୁତ ଭଲ୍ ଲାଗ୍ବା, ଭିଡ଼ିଓ ଫୁଲ୍ ତକ୍ ଦେଖ। ଯେ ଯେ ମୋ ଚ୍ୟାନେଲ୍ରେ ନୂଆ ଅଛ, ସବସ୍କ୍ରାଇବ୍ କରିଦିଅ। ବଲାଙ୍ଗୀରର ମାଟି ପବନେ ଝରସି ହୀରା ନୀଲା, ବଲାଙ୍ଗୀରର ମାଟି ପବନେ ଝରସି ହୀରା ନୀଲା, ଯେ ଯେ ପାଟନେଶ୍ୱରୀ ମା ଗୋ ଧନ୍ୟ ଧନ୍ୟ ତୋର୍ ଲୀଲା, ଯେ ଯେ ପାଟନେଶ୍ୱରୀ ମା ଗୋ ଧନ୍ୟ ଧନ୍ୟ ତୋର୍ ଲୀଲା। ଏଛେନ୍ ଅଛେଁ ମୁଇଁ କୋଶଲ କଲା ମଣ୍ଡଳ ପଡ଼ିଆରେ, ଆଉ କିଛି ସମୟ ପରେ ସାଂସ୍କୃତିକ ଶୋଭାଯାତ୍ରା ଆରମ୍ଭ ହେବା। ମୋର୍ ସାଙ୍ଗେ ସାଙ୍ଗଟେ ଅଛନ୍, ତାକର୍ ସାଙ୍ଗେ ଆଜି ଭେଟ୍ ପଡ଼ି କରି ବହୁତ ଭଲ୍ ଲାଗଲା। ଆଜି ଇ ଜାଗାକେ ଆସିଛନ୍ ଯେ କେନ୍ତା ଲାଗୁଛେ ତାହାକୁ ପଚରାମା। କେନୁ ଆସିଛ? ଆମେ ଆସିଛୁଁ ଇଟା ଆକ୍ଚୁଆଲି ଟିଟଲାଗଡ଼ ପିଠାପଡ଼ାରୁ। ଆଉ ଆଜି ଆମର୍ ବଲାଙ୍ଗୀର କୋଶଲ କଲା ମଣ୍ଡପରେ ଷ୍ଟାର୍ଟ ହେବାକେ ଯାଉଛେ, ଯେନ୍ଟା କି ଗୁଟେ ବର୍ଷ ତ ନାଇଁ ହେଇଥି, ଆଉ ଗୁଟେ ନେକ୍ସଟ ଚାଲିଛେ ଇଟା ଲୋକ ମହୋତ୍ସବ। ଆଉ ଇଥର ବହୁତ ହି ପୁରା ମସ୍ତ ନୂଆ ନୂଆ ଡିଜାଇନରେ ଷ୍ଟେଜ୍ ମାନେ ସଜା ହେଇଛେ, ଆଉ ବହୁତ ଭଲ୍ ଭଲ୍ ଇଟା ସାଂସ୍କୃତିକ କାର୍ଯ୍ୟକ୍ରମ ବି ଆରମ୍ଭ ହେବା। ଆଉ ଇଛନ୍ ଆମର୍ ମଞ୍ଚାସୀନ ପୂଜା ଚାଲିଛେ, ଆଉ କିଛି ସମୟ ପରେ ଆମର୍ ସାଂସ୍କୃତିକ ଶୋଭାଯାତ୍ରାଟା ଷ୍ଟାର୍ଟ ହେଇଯିବା। ଆଉ ଇଥର ଆମର ଯେନ୍ଟା କି ସାଇଡ୍ କି ହଉଛେ ହସ୍ତଶିଳ୍ପ, ସବୁ ଇଟା ମାନେ ଆମର୍ ବହୁତ ବହୁତ ଭେରାଇଟିର ସାମାନ ମାନେ ବି ଦେଖବାକେ ମିଲବା। ମୀନା ବଜାର ଫିନା ବଜାର ବି ଆସିଛେ, ବହୁତ ଭଲ୍ ଲାଗ୍ବା ଆଜି। ମସ୍ତ ଲାଗୁଛେ ପୁରା ସବୁ। ଆଉ ତୁମେ ବଲାଙ୍ଗୀରର କେଁ ତୁମେ ବି? ମୁଇଁ ବଲାଙ୍ଗୀର ନି ସେ ତରଫା। ହଁ, ହଁ। ଆଜି ବଲାଙ୍ଗୀର ମହୋତ୍ସବ ହଉଛେ, କେନ୍ତା ଲାଗୁଛେ? ବହୁତ ମସ୍ତ ଲାଗୁଛେ। ଆଉ ଇନ ତ ଆମର ବଲାଙ୍ଗୀର, ଆମର ବଲାଙ୍ଗୀର, ମଜା ନି ଲାଗ୍ବା କାଣା? ତମେ କେନ? ମୁଇଁ ପଦମପୁରର, ଇନ ପଢ଼୍ସି। ଆଜି ତମର ସାଙ୍ଗେ ଭେଟ୍ ପଡ଼ି କରି ବହୁତ ଭଲ୍ ଲାଗଲା। ତମେ ତ ବହୁତ ବଢ଼ିଆ ମିନି ବ୍ଲଗ୍ସ ବନାସ, ଆଉ ଲଙ୍ଗ ଭିଡ଼ିଓ କେନ୍ତା ନି ବନାବ? ଲଙ୍ଗ ଭିଡ଼ିଓ ବନାମି ମୁଇଁ, କାଏଁ ପଢ଼ାପଢ଼ି କରୁଛେଁ ବେଲେ ଟାଇମ୍ ନି ମିଲବାର୍। କେତେ ପଢ଼ୁଛ? ମୋରଟା ବି ଫାର୍ମ ଫାଇନାଲ ଇୟର। ନାଚ ଗୀତ ହଉଛେ, ବହୁତ ମଜା ଲାଗଲା। ତମେ ତ କେତେ ନି କେତେ ନାଚଲ, ବହୁତ ଭଲ୍ ଲାଗୁଛେ। ହଁ, ଆମେ ପୁରା ସବୁ ଏନ୍ଜୟ କରସୁଁ ନ। ଏଛେନ୍ ଅଛୁ ଆମେ ଇଟା ସମଲେଶ୍ୱରୀ ମନ୍ଦିର ନେ, ବହୁତ ଭଲ୍ ଲାଗଲା ଦାଦାର ସାଙ୍ଗେ ଭେଟ୍ ପଡ଼ି କରି। ଯେତ୍କି ବି ଆମର ସବସ୍କ୍ରାଇବର ଅଛନ୍, କାଣା କହବ? କାଣା? ଯେତ୍କି ବି ଆମର ସବସ୍କ୍ରାଇବର ଅଛନ୍। ହଁ, ଭାଇକେ ସପୋର୍ଟ କର, ସବସ୍କ୍ରାଇବ କର, ଲାଇକ୍ କର, ଭିଡ଼ିଓକେ ସବୁବେଲେ ଦେଖ, ଆଉ କାଣା। ସମସ୍ତେ ଟିକେ ସପୋର୍ଟ କର। ଇହାଚିନ୍ ଆମେ ଅଛୁ ସମଲେଶ୍ୱରୀ ମନ୍ଦିରରେ, ଆଉ ଦେଖି ପାରୁଥିବ କେନ୍ତା ହିସାବେ ନାଚ ଗୀତ ହଉଛେ, ବଜା ବୁଜି ବାଜୁଛେ ବେଲେ ବହୁତ ଭଲ୍ ଲାଗୁଛେ। ଆପଣ ଦେଖି ପାରୁଥିବେ କେତେ ଧୁମଧାମରେ ବଲାଙ୍ଗୀର ଲୋକ ଉତ୍ସବ ପାଳନ କରା ହଉଛେ। ଟାଉନ ସାରା ବୁଲା ହଉଛେ, ବହୁତ ଭଲ୍ ଲାଗୁଛେ। ଟାଉନ ଭିତରେ ଫାଉଟେ ବୁଲନୁନ, ଆଉ ଦେଖି ପାରୁଥିବ ବହୁତଟେ ବଜା ଆସିଛେ, ଡିଜେ ବି ଆସିଛେ, ବହୁତ ଭଲ୍ ଲାଗୁଛେ। ନାଚି ନାଚି ଆମେ ଟାଉନ ସାରା ବୁଲୁଛୁ ଯେ ବହୁତ ଭଲ୍ ଲାଗୁଛେ। ଆଉ ନାଚ ଗୀତ ବହୁତ ହଉଛେ। ଟାଉନ ସାରା ଆମେ ବୁଲାବୁଲି କରୁଛୁଁ, ବହୁତ ଭଲ୍ ଲାଗୁଛେ। ଆଉ ଦେଖି ପାରୁଥିବେ କେତ୍କି ଭିଡ଼ ଅଛନ୍ ଯେ, ବହୁତ ମଜା ଲାଗୁଛେ। ଆଉ ଏବେ ଓକେ, ଓକେ, କେନ୍ତା ଲାଗୁଛେ? ବହୁତ ବଢ଼ିଆ ଲାଗୁଛେ। ଜୟ ମା ପାଟେଶ୍ୱରୀ। ଜୟ କଳା। ଜୟ ବଲାଙ୍ଗୀର! ଜୟ ବଲାଙ୍ଗୀର! ଆପଣମାନେ ଦେଖି ପାରୁଥିବେ, ଟାଉନ ସାରା ବୁଲୁଛୁ, ବହୁତ ଭଲ୍ ଲାଗୁଛେ। ଆଉ କେତେ ମାତ୍ରାରେ ଲୋକମାନଙ୍କ ଭିଡ଼ ଦେଖି ପାରୁଥିବ। ଜୟ ବଲାଙ୍ଗୀର, ଜୟ ମା ପାଟଣେଶ୍ୱରୀ। ଆଉ ଚାଲୁନ୍, ଆମେ ସବୁ କିଛି ଆପଣମାନଙ୍କୁ ଦେଖଉଛୁ। ଜୟ ବଲାଙ୍ଗୀର! ଜୟ ବଲାଙ୍ଗୀର! ଜୟ ବଲାଙ୍ଗୀର! ଜୟ ବଲାଙ୍ଗୀର! ଜୟ ମା ପାଟଣେଶ୍ୱରୀ! ଜୟ ବଲାଙ୍ଗୀର! ପାଟଣେଶ୍ୱରୀ ମାତା କି ଜୟ! ଜୟ ମା ସମଲେଇ! ଆଉ ଆପଣମାନେ ଦେଖି ପାରୁଥିବ, ବହୁତ ମଜା ଲାଗୁଛେ। କେତେ ଭିଡ଼ ଅଛନ୍ ଦେଖ, ବହୁତ ମଜା ମସ୍ତି କରୁଛୁନ୍। ଟାଉନ ସାରା ଆମେ ଇଟା ଖାଲି ବୁଲୁଛୁ। ଜୟ ମା ସମଲେଇ। ଜୟ ମା ପାଟଣେଶ୍ୱରୀ। ଜୟ। ଜୟ ବଲାଙ୍ଗୀର। ଜୟ ବଲାଙ୍ଗୀର। ପୁରା ସେ ଆମେ ସର୍ଟ ଭିଡ଼ିଓ ବନାମା, ସର୍ଟ। ବୁଲି ବୁଲି ପୁରା ଟଣ୍ଟି ଶୁଖି ଗଲାନ, କାଣା କହେମି ଯେ ପୁରା ବୁଝି ନି ହେବାର୍। ଯେନ୍ ହିସାବେ ଶୋଷ ଲାଗଲାନ ନାଇଁ କହନ, 3 ଘଣ୍ଟା ହେଲାନ ଆମେ କଣ୍ଟିନ୍ୟୁ ଟାଉନ ଭିତରେ ବୁଲୁଛୁ। ଆଉ କେନ୍ତା ଲାଗୁଛେ? ଭଲ୍ ଲାଗୁଛେ। 3 ଘଣ୍ଟା ହେଲାନ ବୁଲୁଛୁ ଟାଉନ ଭିତରେ, ଭଲ୍ ଲାଗୁଛେ ତ? ହଁ, ଭଲ୍ ଲାଗୁଛେ। ନଚା ଡେଗା କରୁଛ କି ନି? ହଁ। ବହୁତ ଭଲ୍ ଲାଗୁଛେ। ଆଉ ଦିଦିର ସାଙ୍ଗେ ଭେଟ ପଡ଼ି କରି ବହୁତ ଭଲ୍ ଲାଗଲା। ଆଉ ଦେଖ କେନ୍ତା ହିସାବେ ପିଲାମାନେ ନାଚୁଛନ୍ ଯେ ବହୁତ ଭଲ୍ ଲାଗୁଛେ। ଆଜି ବଲାଙ୍ଗୀର ଲୋକ ମହୋତ୍ସବ ହଉଛେ ଯେହେତୁ, ଆଉ ଦେଖ ବହୁତ ଲୋକ ଭିଡ଼ ଅଛନ୍, ବହୁତ ମଜା ଲାଗୁଛେ। ଏଛେନ୍ ଅଛୁଁ ଆମେ ଇଟା ଷ୍ଟେଜ୍ ସାମନାରେ। ମୋର୍ ସାଙ୍ଗେ ଅଛନ୍ ସାଙ୍ଗଟେ, ତାକର୍ ସାଙ୍ଗେ ଭେଟ୍ ପଡ଼ିକରି ବହୁତ ଭଲ୍ ଲାଗଲା। ମୁଇଁ ଯେତ୍କି ବେଲେ ଘରୁ ବାହାରନି, ସେମାନଙ୍କୁ କଲ୍ କରନି ଆଉ କହେନି ଯେ ମୁଇଁ ଯାଉଛେଁ ମହୋତ୍ସବ ଦେଖବାର୍ ଲାଗି, ତମେ ବି ଆସ୍ବ, ବୁଲାବୁଲି କର୍ମା, ବହୁତ ଭଲ୍ ଲାଗ୍ବା ବୋଲିକରି। ଆଉ ଦେଖ ମୋର୍ ସାଙ୍ଗକେ ଇଟା। ଆଉ କେନ୍ତା ଅଛ? ଭଲ୍। ଜୁହାର, ସମକୁ ଜୁହାର, ଜୟ ମା ସମଲେଇ। ମୁଇଁ ଯୁବ କବି ଗିରୀଶ ପାତ୍ର। ଆଜ୍ ବନ୍ଧୁ ତ ମତେ ଫୋନ୍ କରିଥିଲେ, ଘରୁ ଯେତେବେଲେ ବାହାରୁଥିଲେ ମତେ ଫୋନ୍ କଲେ ଆଉ କହେଲେ ଯେ ଆଜି ଆସ୍ବ, ବଲାଙ୍ଗୀର ଲୋକ ମହୋତ୍ସବ ଦେଖମା ବୋଲି। ମୁଇଁ ପ୍ରପରଲି ଏବେ ବଲାଙ୍ଗୀରରେ ରହୁଛେଁ ଆଉ ଆଜି ଆମର୍ କବି ସମ୍ମିଳନୀ ଅଛେ, ବଲାଙ୍ଗୀର ତଙ୍କ ସାହିତ୍ୟ କୁଟୁମ୍କେ ଇନଭିଟେସନ୍ ଦିଆ ହେଇଥିଲା, ସେଥିର୍ଲାଗି ଆମେ ସବେ ଇନ ଆଜିକା ମିଲିତ ହେଇଛୁଁ। ବନ୍ଧୁଙ୍କର ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ବ୍ଲଗର ୟୁଟ୍ୟୁବ୍ ଚ୍ୟାନେଲ୍, ଆପଣମାନେ ତ ଦେଖୁଛନ୍ ସବୁବେଲେ, ତାହାକୁ ସପୋର୍ଟ କରୁନ୍। ଇହାଚିନ୍ ଆମେ ଷ୍ଟେଜ୍କେ ଆସିଛୁଁ, ଯଦି ଲେଟ୍ରେ ଇ ଜାଗାକେ ଆସ୍ବ ବେଲେ ଜାଗା ନି ମିଲେ, ହେଥିର୍ ଲାଗି ଆମେ ଜଲ୍ଦି କରି ଆସିଛୁଁ ଯେ ଜାଗା ଆଭରିମୁ। ରାତିରେ ଇ ଜାଗାକେ ଆମେ ଆସି ପାରମା କେଁ କହ ତ? ନାଇଁ, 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 ଆସି ନି ହୁଏ। ରାତିରେ ଇ ଜାଗାରେ ବହୁତ ଭିଡ଼ ଥିବେ, ହେଥିର୍ ଲାଗି ଆମେ ଦିନ ବେଲି ଇ ଜାଗାକେ ଆସିଛୁଁ ଆଉ ଭିଡ଼ିଓ ବନଉଛୁଁ। ବହୁତ ଭଲ୍ ଲାଗୁଛେ, ଆଜି ଲୋକ ମହୋତ୍ସବ ହଉଛେ ଯେହେତୁ। ଚାଉଲ୍ ବରା ସାଙ୍ଗେ ଚନା ଝୋଲ୍, ଖାଇଦେମା ଗପ୍ ଗପ୍। ଚାଉଲ୍ ବରା ସାଙ୍ଗେ ଚନା ଝୋଲ୍, ଖାଇଦେମା ଗପ୍ ଗପ୍। ଗର୍ଜି ଘୁମି ଆଏଜ୍ ଯିବା ବଲାଙ୍ଗୀର ଲୋକ ମହୋତ୍ସବ। ଗର୍ଜି ଘୁମି ଆଏଜ୍ ଯିବା ବଲାଙ୍ଗୀର ଲୋକ ମହୋତ୍ସବ। 4 ଦିନ ଧରି ଗର୍ଜି ଯିବା ବଲାଙ୍ଗୀର ଜିଲ୍ଲା। ହଁ ଆଜ୍ଞା, 4 ଦିନ ଧରି ଗର୍ଜି ଯିବା ବଲାଙ୍ଗୀର ଜିଲ୍ଲା। ଯାହିଁ ଗଲେ କହେସୁଁ ଛାତି ପିଟି ବଲାଙ୍ଗୀରିଆ ପିଲା, ଯାହିଁ ଗଲେ କହେସୁଁ ଛାତି ପିଟି ବଲାଙ୍ଗୀରିଆ ପିଲା। ଜୟ ମା ପାଟଣେଶ୍ୱରୀ, ଜୟ ବଲାଙ୍ଗୀର।